ଏ ପିଲେ ଶୁନ, ମତେ ବହୁତ ଡର ଲାଗଲାନ। ଧୋନି ରିଟାୟାର୍ଡ ହେଇକରି ଇଥର ଫେର୍ IPL ଖେଲି ଆଇଛେ, ମତେ ତ ବହୁତ ଡର ଲାଗଲାନ। ଚାଲ ବାହାର, ମନ୍ଦିର ମୁନ୍ଦ୍ରା ଗୁନିଆ ବୈଠ ଟିକେ ଦେଖାମା, ଇଥର ଜିତମା କି ହାରମା ଯେ। ଚାଲ ପିଲେ ବାହାର। ଶୁନ ପିଲାମାନେ, ରୋହିତ କିନି ମତେ ଦେଖିଲେ ଛେଲ୍ ଲେଖେନ୍ ଡରୁଛେ ହେଲା। ସେ ଭାବୁଥିଲା କି ରିଟାୟାର୍ଡ ହେଇଗଲା ପରେ ଆଉ ଖେଲି ନା ଆସେ ବୋଲି, ଲେକିନ୍ ଆଚିନି ଖେଲବାର୍ ଲାଗି ମୋର୍ ସାଙ୍ଗେ କାଣା ଟୁଣେଇ ଟୁଣା ଶିଖୁଛେ, ଆର୍ ମନ୍ଦିର୍ ଫନ୍ଦିର୍ କେ ଯାଇକରି ଗୁନିଆ ବୈଦ କରୁଛେ ଜିତବାର୍ ଲାଗି, ଲେକିନ୍ ଆମକୁ କିଛି କରବାର୍ ନାଇଁ ନ ହେଲା। ଶୁନ୍ ବୋ ବୁମରା, ଦେଖିକରି ବୋଲିଂ କର, ମତେ ତ ଡର ଲାଗଲାନ। ଧୋନି ତ ଛଅ ମାରି ନେବା ଲେଖେନ୍ ଲାଗଲାନ। ସିନ୍ଦୁର ସୁନ୍ଦରା ମାଖିଛୁ କିନି? ମନ୍ଦିର ମୁନ୍ଦ୍ରା ଯାଇଥିଲୁ ଯେ। ପୁରା ୟର୍କର ମାରବୁ ଆଉ ଆଉଟ୍ କରବୁ ହେଲା, ଡରବୁ ନାଇଁ। ମତେ ତ ବହୁତ ଡର ଲାଗଲାନ, ଛଅ ଛୁଆ ନାଇଁ ମାରିନୁ ଆର୍ ମ୍ୟାଚ୍ ଜିତେଇନୁ ନ ଫେର୍। ଭଗବାନ, ତୋତେ ବିଶ୍ୱାସ କରି କରି ମୁଇଁ ୟର୍କର ମାରିକରି ଆଉଟ୍ କରବୁ କହେଲି ବେଲେ ତୁଇ ଲାଷ୍ଟରେ 170 ରନ୍ ଦେଇଦେଲୁ। ଛାଡ଼, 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 ମ୍ୟାଚ୍ ହାରଲା। ଚାଲ୍, ଚାଲ୍, ବ୍ୟାଟ୍ସମ୍ୟାନ୍ ଋଷଭ ବେଟା ଟିକେ ସର୍ଟ ପିଚ୍ ବଲ୍ ଦେଇକରି ଗୁଟେ ଛଅ ଦେଇଦେ, ତାରପରେ ୱିକେଟ୍ ଆମେ ହିଁ ନେମା ହେଲା, ଲାଷ୍ଟ ୱିକେଟ୍ ଆମେ ହିଁ ମ୍ୟାଚ୍ ଜିତମା ହେଲା।